ମୁଇଁ ଇଟା ଦେଲେ ଶୁନବେ ତ? ସତେ? ସତେ ଶୁନବେ? ହେନ୍ତା ହେଲେ ତାକୁ ଦଉଛେଁ। ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପୀରତି, ଗୃହ ପୀରତି, ଗୃହ ପୀରତି। ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସର୍ବେ ମୋହୁଛନ୍ତି କୃଷ୍ଣ ମାୟାରେ, ଯେ ଛାଡ଼ିନ ଗୃହ ବେପାର। ଏମନ୍ତ ସମୟେ ଦୂତୀ କାବ୍ୟ, ଏ ଦୂତୀ କାକୁ, ସେ ଦୂତୀ କାକୁ, ଦେଖି ହରଷ ନନ୍ଦ କୁମର ଦୂତୀ କାକୁ। ମାମୁଁ ଗୋ। ବାବା। ଇଟା କିଏ? ଇଟା କିଏ? ହଏ। ଦେଖବ ଯ, କିଏ ଯେ ହେଟା? ଦେଖସି ର, ପେଚିଂ କରସି। ଆଗଡ଼େ ହଲଦିଆ ଦିଶୁଛନ୍, ପଛଆଡ଼େ ଶାଗୁଆ ଦିଶୁଛନ୍, କେନ୍ତା? ସେ ପିଲା ତ ଏନ୍ତା ନାଇଁ ଦିଶେ ଗୋ। କେନ୍ତା ନାଇଁ ଦିଶୁଥିଲା? ସେ ପିଲା ଅଲଗା ଦିଶେ। ସଜନୀ! ହଁ। ଇଟା ସେ ବାବୁ। ଏ ସେ ବାବୁ। ଇଟା ନା ବାବୁ। ଆର୍ ମୋର୍ ନାଁ ହଉଛେ ଡାବୁ। ତୁମେ କାଁ ଡାବସ? କୁକୁରା ଡାବୁ। କୁକୁରା ଡାବସ। ହଁ। ଇମାନେ ଡାକୁଥିଲେ? ଆଗୋ ବାବୁ। କାଁ ହେଲା ଗୋ? ତୁମେ ଡାକୁଥିଲ? ତମକୁ ଡାକୁଥିଲୁ। ଆଗୋ। କାଁ ହେଲା? ଭଲେ ଥ ଗୋ ସୁନା, ଭଲେ ଥ। ହଁ, ଆୟୁଷ୍ମାନ ଭବ। ନା ଗୋ ବାବୁ। କାଁ ହେଲା? କାଁ ଡାକଲ? ଆଜି ବଡ ବିପଦରେ ପଡ଼ିଛୁ। କ୍ୟା ବିପଦ? ମଝା ନଈ ଭାସି ଯିବାର ଉପରେ ଅଛୁ। କ୍ୟା ହେଲା ଯେ? ତୁମେ ଯଦି ଛିନିକି ରଖଲେ ପର୍ଛା ଭାସି ଯିମୁ ଗୋ ସୁନା। ଛିନି ଧର ସଜନୀ, ଛିନି ଧର। ଦେଖ ତ, ହେତି ପରେ ଛିନିବାର ଜିନିଷ ହେତି ଛିନିକି ରଖି ପାରବି। ହେତି ରହବା କାଁ? ଆର୍ କେନ୍ତି ସେ? ବିପଦ ବେଲେ ତୁମେ ଜାନବା। ପିଲା ଗୁଟେ ବିପଦରେ ପଡ଼ିଛେ। କ୍ୟା ବିପଦ? ବିପଦରୁ ଉଦ୍ଧାର କରବା ଲାଗି ପିଲା ଡାକିଛେ। ହଁ, ଛିନି ରଖ ବେଲେ ମୁଇଁ ଛିନୁଛେ। ହେତି ଛିନବାର ଜିନିଷ କେଁ? ଆରେ ବାବୁ। ଆଏ? ସଜନୀ ବୁଝି ନି ପାରବା। ସଜନୀକେ ବୁଝାବାର କେ ପଡ଼ବା। ସତ୍ କଥା ରେ ବାବୁ। କହିଦେ, କହିଦେ, କହିଦେ। ସାଏଁ ସାଏଁ ଆସୁଅଛେ ଚାଲି। ମୁଇଁ ତ ସାଏଁ ସାଏଁ ଆସୁଅଛେ ଚାଲି ବାପ ବନମାଳୀ। ଏ ମତେ କି ପାଇଁ ଡାକିଲ ଦୂତୀ ବୋଲି ଗୋ? ଏ ମତେ କି ପାଇଁ ଡାକିଲ ଦୂତୀ ବୋଲି? ସାଏଁ ସାଏଁ ଆସୁଅଛେ ଚାଲି। ସାଏଁ ସାଏଁ ଆସୁଅଛେ ଚାଲି ବାପ ବନମାଳୀ। ଏ ମତେ କି ପାଇଁ ଡାକିଲା ଦୂତୀ ବୋଲି ଗୋ? ମତେ କି ପାଇଁ ଡାକିଲା ବନମାଳୀ? କି ଅଭାବ ହେଲା କହ, ମନରୁ ଯାଉ ସନ୍ଦେହ। ଅଭାବ ବୋଲେ ଆମର କେଣେ ଘରେ କାଣା ଅଭାବ ଅଛି କି? କାଣା ଅଭାବ ଅଛି? ତୁମର କିଛି ଅଭାବ ନାଇଁ ନା? କିଛି, ଆମର ଘରେ କିଛି ଅଭାବ ନାଇଁ ନା। ଆମର ଘରେ କାଣା ସୁନା ରୂପା କମି ଅଛେ କେଁ? ସୁନା ରୂପା କମ ନାଇଁ ନା। ତୁମର ସୁନା ରୂପା କିଛି କମି ନାଇଁ ନା? କିଛି, କିଛି ନାଇଁ ନା। ଅଭାବ ବୋଲେ ଖାଲି ଗୁଟେ ଜିନିଷ ଅଭାବ। କାଣା? ସେଟା। ସେଟା ବୋଲି ସେଟା କହ। ଧାନ ଲଟା ହେଇଛେ, ଘିଚବା ଲାଗି ଭୂତେ ନାଇଁ ପାଏବା। ଭୂତେ ନାଇଁ ପାଏବା। ଭୂତେ ନାଇଁ ପାଏବା ବୋଲଛ? ହଏ। ଯେ ଇ ଗାଁନ ଏତେ ଏତେ ଭୂତେ ଅଛନ୍, କାହାକେ ଜଣେ ଡାକିଥିତ। ଆଦେ ପାଞ୍ଚଟା ବଇଛନ୍, କାହାକେ ପାଞ୍ଚ ଲୋକ ଡାକିଥିଲି। ଆଗୋ ସର୍ଦାରକେ ଧରଲେ କାନୁ ଭୂତେ ମିଲସନ୍ ଗୋ। ତୁମେ ପୁରା ସର୍ଦାର ପରେ। ବାଛିକି ମତେ ଡାକିଛ। ହଁ। କି ଅଭାବ ହେଲା କହ, ମନରୁ ଯାଉ ସନ୍ଦେହ। କିପା ମୁଖ ଯାଉଛି ମଉଳି, କିପା ମୁଖ ଯାଉଛି ମଉଳି ବାପ ବନମାଳୀ। ଏ ମତେ କି ପାଇଁ ଡାକିଲା ଦୂତୀ ବୋଲି ଗୋ, ମତେ କି ପାଇଁ ଡାକିଲ ବନମାଳୀ? ଚାନ୍ଦ ହୋଇଥିଲେ ଦେବି ତୁଲି। ଆନିଦେବ। ମୁଇଁ ତ ଚାନ୍ଦ ହୋଇଥିଲେ ଦେବି ତୁଲି ବାପ ବନମାଲି। ଲାଗଲା ବୋ। ମତେ କି ପାଇଁ ଡାକିଲ ଦୂତୀ ବୋଲି, ମତେ କି ପାଇଁ ଡାକିଲ ବନମାଲି? ଦୂତିକା ବୋଇଲେ ନନ୍ଦ ତନୟ, କି କାଜେ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗ ଅବତାର ହେଲଇଛେ, ଆଜ ଯାଏ ଗୋପବାଲି। ଅବଶ୍ୟ ନଗିଲେ ରାଧିକାର ତୁଲେ, ଭାବୁଛି ମୁଁ ଭାବୁଛି। ଏ କରିବଇଁ ରାସ କେଲି ମୁଁ ଭାବୁଛି। ଏଥକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। କାରେ ତୁମର ବନୁଛି ମତି, ଯେତା ପାଶକୁ ଯିବି ମୁଇଁ। ଆର୍ କହିବି ବଚନ ମୋହିବି ତା ମନ, କଲା କାନୁ ମୋର ବାପ ଧନ ମୋ ନୀଳମଣି। ତୁମକୁ ଦେବି ଭେଟାଇ ମୋ ନୀଳମଣି। ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର, ଦିଶେ ସେ ଅଟଇ ରାଜଦୁହିତା, ତା ପାଶକୁ ଦୂତୀ ଚଳ ତୁରିତ ଗୋ, ମୁଁ ଅଟେ ରାଜତନୟ ଗୋ। ଏତେ ବୋଲି ହରି ଦୂତୀ କର ଧରି, ବେଗେ ତୁ ବୁଝାଇ କହ ଗୋ। ବୁଝିପାରିଲ ଗୋ? କାଁ ବଏଲ? ବୁଝିପାରିଲ କେଁ? ବୁଝିପାରିଲ ବୋଲଛ? ହଁ। ଆଗୋ, ତୁମେ କାହା ନାଁ ଛାଁ ଧରୁଛ ଯେ, ମୁଇଁ ତ ବୁଢ଼ା ବୁଢ଼ୀ ହେଲେ କିଛି କିଛି ଜାନି ନାଇଁ ପାରବା। ବୋଇଲେ ବୁଝି ନାଇଁ ପାରଲ? ବୁଝି ନାଇଁ ପାରଲ? ହଁ। ବୋଇଲେ କେନ୍ତା କରି ବୁଝାଲା ବୁଝାବି? ପିଲା! ଆଁ? ହେନ୍ତା ନାଇଁ। ତୁଇ ବୁଢ଼ା ବୁଢ଼ୀ ଲୋକ ବୋଲୁଛନ୍। ଯେନ୍ଥିଲେ କହନି ବୋଲଛୁ। କହିଦେଲେ ଆନିଦେବେ ତ? ହଁ। କହିଦେଲେ ଆନିଦେବ? କହ। ଆଁ? କହ। ଆନିଦେବ? ମୋର୍ ମନ୍ କେ ଗଲା, ଆନିଦେବ। କାହାକେ କହବ, କାହାକେ ନି ଆନିଦେବ? ଆଗୋ, ଗୋପପୁର ରାଧା ମାଇ ଘରକେ ଆନିଦେବା ଲାଗି ଡାକିଥିଲୁ। କାଁ ବଏଲ? ଗୋପପୁର ରାଧା ମାଇ ଘରକେ ଆନିଦେବା ଲାଗି ଡାକିଥିଲୁ। ତୁମର ରାଧା ମାଇ? ହଏ, ହଏ। ତୁମର ରାଧା ମାଇ କାଣା ମନୁ ଆଉ ସୁନ୍ଦର ଅଛେ ଭେ? କାଁ ହେଲେ? ମନୁ ଆଉ ସୁନ୍ଦର ଅଛେ। କଥା ଶୁଣୁଛୁ? ମୋର୍ ମାଇ ଘର ଗାଦଲା ଗାଟର ପଥର ସରି ନାଇଁ ହେଇପାର ତୁମେ। ଆରେ ମୋର୍ ମାଇ ଘର ସାଙ୍ଗେ ତୁମେ ଜୁଲି ହେମୁ ବୋଲୁଛ। ସଜନୀ। ଗାଦଲା ଗାଟର ପଥର ଦେଖିଛ? ଚାଲ, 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 ଚାଲ। ପଲାଉଛେ। କାହିଁ କାନ୍ତ, କାହିଁ ମଣି, କାହିଁ ଘୋଡ଼ା ମୁତ ପଇଡ଼ ପାଣି, କାହିଁ ରାଧା, କାହିଁ ଦୂତୀ। ରାଧା ଯେନ୍ ଘାଟେ ଗାଧସି, ହଁ। ସେ ଯେନ୍ ପଥରେ ରଗଡ଼ି ହେସି, ରେତି ହେସି, ପଥର ସରି ତୁଇ ନାଇଁ। ରାଧା କାଣା ମନୁ ଆଉ ସୁନ୍ଦର ଅଛେ? ତୋର କାଁଟା ସୁନ୍ଦର, ତୋର କାଁଟା ସୁନ୍ଦର, ତୋର ଦେଖ, ମୋର୍ ଖୋପା ସୁନ୍ଦର ଅଛେ। ଖୋପା ସୁନ୍ଦର। ହେଟା କାଁଥରେ ନି ଧସକେ। କାଁ ଧସକିବା? କେନ୍ତା ସେ ହଲାତେ ରହୁଥିସ? ଓଏ, ହଲାତେ ରହୁଥିସ। କାଁ ହେଲା? ପିଲା! ଆ? କହିଦେ। ମୋର୍ ମାଇ ଘର ପାଖକେ ଯିବ କାଁ ତୁମେ? ଯିବ? ଓଏ, ତୁମର ମାଇ କେତେ ସୁନ୍ଦର ଅଛେ। କହିଦେ, ପିଲା, କହିଦେ। ମୋର୍ ମାଇ ଘର ପାଖକେ ଯିମି ବୋଲସ କାଁ ଗୋ? ଅଗୋ, ତୁମର ବଲ ଗଲା, ବୟସ ଗଲା, ତୁମର କାଣା ଅଛେ ଯେ ମୋର୍ ମାଇ ଘର ସାଙ୍ଗେ ତୁମେ କଣ୍ଟି ହେମୁ ବୋଲସ? ସେବେଲେ ଥିଲ, ସେବେଲେ ଥିଲ। ସେବେଲେ ଠିକ୍ ଥିଲ। ଏବେ ମୋର ମାଇ ଘର ପାଖକେ ଯିବ କା ତୁମେ? ହେଁ? ଦୂତୀ ଗୋ, ଦୂତୀ ଗୋ, ଦୂତୀ, ଯାହା ଲାଗୁଛେ ମତେ। ଏ ତୁଇ ଜାନିଛୁ ଦୂତୀ ମୁଇଁ କହେମି କେତେ, ତୁଇ ଜାନୁଛୁ ଦୂତୀ ମୁଇଁ କହେମି କେତେ। ଦୂତୀ ଗୋ ଦୂତୀ, ଯାହା ଲାଗୁଛେ ମତେ, ଦୂତୀ ଗୋ ଦୂତୀ, ଯାହା ଲାଗୁଛେ ମତେ। ଏ ତୁଇ ଜାନିଛୁ ଦୂତୀ ମୁଇଁ କହେମି କେତେ, ତୁଇ ଜାନିଛୁ ଦୂତୀ ମୁଇଁ କହେମି କେତେ। ଦୂତୀ ଗୋ, ଦୂତୀ ଗୋ, ଦୂତୀ, ଯାହା ଲାଗୁଛେ ମତେ। ଆଗୋ ଚାଲିଟା ତାର ଗଜ ଗମନୀ। କେନ୍ତା ରାଜହଂସ ଦେଖିଛ? ରାଜହଂସ। ରାଜହଂସ ଯେନ୍ତା ଚାଲସି, ମୋର ମାଇ ଘରେ ସେନ୍ତା ଚାଲସନ୍। ପଚର। କେନ୍ତା ଚାଲସନ୍? ଆଗୋ ଚାଲିଟା ତାର ଗଜ ଗମନୀ, ସତେ ଦେଲା କାଏ ମୋହନୀ ଗୋ, ସତେ ଦେଲା କାଏ ମୋହନୀ। ଏ ଚାଲିଟା ତାର ଗଜ ଗମନୀ, ସତେ ଦେଲା କାଏ ମୋହନୀ ଗୋ, ସତେ ଦେଲା କାଏ ମୋହନୀ। କାଏ ବୁଦ୍ଧି କରମି, କେନକେ ମୁଇଁ ଯିମି, କାଏ ବୁଦ୍ଧି କରମି, କେନକେ ଯିମି। ମୋର୍ ତ ଝୁମୁରା ତ ନାଇଁ ଲାଗୁଛେ ମତେ, ମୋର୍ ତ ଝୁମୁରା ତ ନାଇଁ ଲାଗୁଛେ ମତେ। ଦୂତୀ ଗୋ, ଦୂତୀ ଗୋ, ଦୂତୀ, ଯାହା ଲାଗୁଛେ ମତେ। ଆର୍ କାଣା ହେଇଛେ ଜାନିଛ ଗୋ ସୁନା? ଆଗୋ ଦେଖିଦେଲି ତାର୍ ଚେହେରା, ସତେ ରାଧା ଫୁଲର ତୋରା ଗୋ, ସତେ ରାଧା ମୋର୍ ପାହାନ୍ତି ତୋରା। ଦେଖିଦେଲି ତାର୍ ଚେହେରା, ସତେ ରାଧା ଫୁଲର ତୋରା ଗୋ, ସତେ ରାଧା ମୋର୍ ପାହାନ୍ତି ତୋରା। କାଁ ବୁଦ୍ଧି କରେମି, କେନିକେ ଯିମି, କାଁ ବୁଦ୍ଧି କରେମି ଗୋ, କେନିକେ ଯିମି। ମୋର୍ ତ ଝୁମୁରା ତ ନାଇଁ ଲାଗୁଛେ ମତେ, ମୋର୍ ତ ଝୁମୁରା ତ ନାଇଁ ଲାଗୁଛେ ମତେ। ଏ ଦୂତୀ ଗୋ, ଦୂତୀ ଗୋ, ଦୂତୀ, ଯାହା ଲାଗୁଛେ ମତେ। ସଜନୀ। ଏତ୍କି ଦୁଃଖ ଦେଖୁଛ, କେତେ ଦୁଃଖରେ ପଡ଼ିଛେଁ ମୁଇଁ। ମୋର୍ କଥା ମାନିକରି ଆନିଦେଲେ କାଁ ହେତା? ହଏ କି ଦୂତୀ ସଜନୀ, ସେ ପିଲା ଯାହା ହଉ କି ନି ହଉ, ମତେ କେନ୍ତା ଲାଗୁଛେ। ସେ ପିଲା ଯାହା ହଉ କି ନାଇଁ ହଉ। ମତେ କେନ୍ତା ଶୁନ, ଶୁନ, ସେ ପିଲା ଉଚକି ହେଲା କି ମଲା କି ମହରା ଖାଇଲା କି କାଣା, ମୋର୍ କାଣା ଯିବା ଅଛି? କିଛି ନାଇଁ। ମତେ ଆମେ ଭଲ୍ ଲାଗବାର୍ ନ। ଖାଇକିରି ଉଠିଲେ ଭୋକ୍ ନାଇଁ ଲାଗବା। ନାଇଁ, ତୁମେ କାହାର ଲାଗି? ଶୁଇକିରି ଉଠିଲେ ଝୁମୁରା ନାଇଁ ଲାଗବା। ନାଇଁ, ତୁମେ କାହାର ଲାଗି? କାହାର ଲାଗି? ହଏ। ପିଲା ରାଧାର ଲାଗି ବେଲେ, ହଁ। ମୁଇଁ ତାର୍ ନନ୍ଦ ପାଣି, ପାଣି। ପାଣି ଲାଗି? ହଁ, ହଁ। ବେଲଛିଡ଼ି ଲାଗି। ମୋର୍ କଥା ମାନ, ଯାଇକିରି ମୋର୍ ମାଇ ଘରକେ ଘାମନିକେ ଆନିଦେବ ଜଗତ ସୁନା। ଆଗୋ, ତୁମନେ ମୋର୍ ଭାବଟେ ବିଶ୍ୱାସଟେ ଅଛେ ବୋଲି ଆଜ୍ ପଠଉଛେଁ। ଆଏ, କାଁ ହେଲା, ମୁଇଁ କାହାକେ ଡାକଲି, ତାହାକୁ ଡାକିଛେ। ହଁ, ହଁ। ଯାନେ ଭାବ ଥିସି, ତାନେ ଟିକେ ଲାଭ ମିଲସି। ଆଜି ଭାବ ଅଛେ ବୋଲି ତମକୁ ଡାକୁଛେ। ଆଇନ ଦେଲେ କାଁ ହେତା? ଭାବ ଅଛେ ମତେ ଡାକୁଛ। ଇ ଜୀବନଟା ପଲେଇ ଗଲେ ତମକୁ ଭଲ ଲାଗତା କାଁ ବୋଲୁଛେ? ଭଲ ଲାଗବା। ଆଜ ଦେଖିଲି ରେ ସଖୀ ମେଲେ ସୁନା ଗୋରୀ। ଆଜି ବାଇ ଘରେ ସଖୀ ମାନଙ୍କର ସାଙ୍ଗେ ଯମୁନା କୂଲକେ ଗାଧେଇ ଯାଇଥିଲେ, ସେହି କଦମ ତଲେ ଦେଖଲା ବେଲେ ମୋର ମନଟା ବାଇ ବିଚ୍ଛୋ ହେଇଯାଉଛେ ଗୋ। କେନ୍ତା ଦିଶୁଛେ? ଆଜ ଦେଖିଲି ରେ ସଖୀ ମେଲେ ସୁନା ଗୋରୀ, ଖାକେ କୁମ୍ଭ ଘେନି ଲେହୁଟି ଚାହାନ୍ତେ, ଖାକେ କୁମ୍ଭ ଘେନି ଲେହୁଟି ଚାହାନ୍ତେ, ମୋ ମନକୁ କିଣି ନେଲା। ଆଜ ଦେଖିଲି ରେ ସଖୀ ମେଲେ ସୁନା ଗୋରୀ। ସଖା, ଯେତେବେଲେ ମୁଇଁ ଯମୁନା କୂଲେ କଦମ ତଲେ ଲୁଚକାଳି ଖେଲୁଥିଲି, ଆଚ୍ଛା, ଆଚ୍ଛା। ମାଇ ଘରେ ସଖୀ ମାନଙ୍କର ସାଙ୍ଗେ ଯମୁନାରେ ଗାଧିକରି ଆସଲେ କେନ୍ତା କରି ଜାଣିଛୁ କାଁ? କେନ୍ତା କରୁଥିଲେ? ଯା ନେତ୍ର ମୋ ନେତ୍ର ହୋଇଲା ଏକତ୍ର, ମୋ ମନକୁ ଘେନି ନେଲା। ତା ନେତ୍ର ମୋ ନେତ୍ର ହୋଇଲା ଏକତ୍ର, ମୋ ମନକୁ ଘେନି ନେଲା। ଖାକେ କୁମ୍ଭ ଘେନି ଲେଉଟି ଚାହାନ୍ତେ, ଖାକେ କୁମ୍ଭ ଘେନି ଲେଉଟି ଚାହାନ୍ତେ, ମୋ ମନକୁ ଘାରିଲା। ଆଜ ଦେଖିଲି ରେ ନବୀନ ବୟସୀ ବାଲା। ମୋର୍ କଥା ମାର, ଯାଇକିରି ମୋର୍ ମାଇ ଘରକେ ଆନିଦେବ ଯ ଗୋ। କାଁ ବଏଲା? ମୋର୍ କଥା ମାରିକିରି ମୋର୍ ମାଇ ଘରକେ ଆନିଦେବ ଯ। ମୋର୍ ମାଇକେ ଆନି ଦିଅ, ଆନି ଦିଅ, କେନ୍ତା ହେଇ? ତାହେଲେ ନେଇ ଯ। ନେଇ ଯା। ବାବୁ, ଯଦି ଆମର୍ ଦୂତୀ ହେଇଥିଲେ ଆମର୍ କଥା ମାନିକିରି ମୋର୍ ମାଇ ଘରକେ କେତେବେଲୁ ଆନିଦେମୁ ବୋଲି କହେତେନ। ସତ୍ କଥାରେ ବାବୁ, ଯଦି ଆମର୍ ଦୂତୀ ହେଇଥିବେ କଥାରେ ପତ୍ରେ ଦେଖମା, କଥା ଯଦି ଉତ୍ତର ଦେଇ ପାରଲେ ବୋଲେ ଆମର୍ ଦୂତୀ ବୋଲି ଆମେ ଚିହ୍ନମା। ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ କହ ତୁମ୍ଭ ଜନ୍ମ କର୍ମ ରୀତି, ମାତା ପିତା ନାମ କହ ବୁଝାଇ, କେଉଁ ଗ୍ରାମରେ ଜନ୍ମ ଥିଲ ହୋଇ ଗୋ, କିଏ ତୋ ପତି ଅଟଇ? ଆଗୋ ଶୁଣିବାକୁ ମନ ହୁଏ ପ୍ରାଣ ଧନ, ଆଗୋ ଶୁଣିବାକୁ ମନ ହୁଏ ପ୍ରାଣ ଧନ, ସଜନୀରେ ତେବେ ବ୍ରତେ ଯିବି ମୁହିଁ। ସଖା, ଯଦି ଆମର ଦୂତୀ ହେଇଥିବେ, ତାର ଗର୍ଭେ ଜନ୍ମ ହେଇଥିଲେ ଯେ କହେବେ, ତାକର ମା ବାପା ନା କାଁ କାଁ ନା ଯେ କହେବେ, ତାକର ଘରଟା ନା କାଁ ଟିକେ କହେବେ, ଟିକେ ପଚରା ତ। କାଁ ହେ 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 କଲ? ତୋର ଘରଟା ନା କହେବୁ? ହଁ। ତୋର ମା ବାପା ନା କହେବୁ? ହଁ। ତୋର ଜନ୍ମ କହେବୁ। ୱାହୋ। ମୋର୍ ଘରଟା ନା କହେମି? ହଁ। ମାମୁଁ ଗୋ। ହଁ। ଏତେ ଲୋକ୍ ଯେନ୍ ଅଛନ୍, ମତେ କାଁ ବୋଲବେ ମୋର୍ ଘରଟା ନା ଧରଲେ? ଦେଖ ରେ, ତାର୍ ଘରଟା ନା ଧରୁଛେ, ନାଇଁ ବୋଲ? ଆର୍ ସେଦିନ ଘରଟା ନା ଧରି ପଇସା ଗଣୁଥିଲୁ, କେନ୍ତା ଲାଜ୍ ନି ଲାଗ୍ବା? ଓ, ନାଇଁ ରେ ପିଲା। ସତ୍ କଥା, ସୁଭଦ୍ରା ଯୋଜନା ବୋ। ମାମୁଁ ଗୋ, ତାହେଲେ କହିଦେମା। କହିଦେ। ଏନ୍ତା କହିଦେମା ନି କେଁ? ଇ ପିଲା ଛାଡ଼େନି। ନାଇଁ ଛାଡ଼ନି। ଛାଡ଼େନି, ଛାଡ଼େନି। ଉତ୍ପାତିଆ ରାଉଳ। ଯେନ୍ଟା ପଦରେ ସେ ଉତ୍ତର ଟିକେ ମୋର ଆସୁ। ଶୁନୁ ତ, କହି ଦଉଛୁ। ଟିକେ ଆସୁ। ଦୂତୀକା ବୋଲନ୍ତି ନନ୍ଦ ଦୁଲାଲ, ଆଗ ଦୂତୀକା ବୋଲନ୍ତି ନନ୍ଦ ଦୁଲାଲ, ମାତା ପିତା ମତେ ଗିରସ୍ତ ପୁଛିଲ, ଆଗ ମାତା ପିତା ମତେ ଗିରସ୍ତ ପୁଛିଲ, ଶାରଦା ଅଟନ୍ତି ମୋହର ମାତା, ଆଗ ଶାରଦା ଅଟନ୍ତି ମୋହର ମାତା, ବିଶ୍ୱକ ଅଟନ୍ତି ମୋହର ପିତା ଗୋ, ଭୈରବ ମୋହର ପତି। ନାଇଁ ପରେ ଧରୁଥିଲୁ ଗୋ ସଜନୀ। ଭେତାର ନା ପରେ ନାଇଁ ଧରୁଥିଲୁ? ଏବେ ଧରୁଛନ୍, ଧରୁଛନ୍। ଆଜକାଲି ଧରୁଛନ୍ ରେ ବାବୁ। ମାଝି ମାନେ ମନୁଷ ମାନକୁ ନା ଧରୁଛନ୍ ଆଜକାଲି। ଆର୍ ମନୁଷର ଆୟୁଷକେ କମଉଛନ୍। ଆଜକାଲି ଧରୁଛନ୍। ହଁ, ହଁ, ହଁ। ଯେତେବେଲେ ହାଇଦ୍ରାବାଦର ଟଙ୍କା କମ୍ପାନୀରେ ବସି ରହେଲା ରେ ବାବୁ, ହଁ। ସେ କମ୍ପାନୀର ପଇସାକେ ଆମର ଓଡ଼ିଶାକେ ପଠେଇଦେଲା। ଆଚ୍ଛା, ଆଚ୍ଛା। ଓଡ଼ିଶା ଥି ସେ କମ୍ପାନୀର ପଇସା କାଣା କରିଛନ୍ ଜାନିଛୁ? କାଣା କଲେ? ଏସକେଏସ୍ ଗ୍ରୁପ ବନେଇଛନ୍। ଆଚ୍ଛା, ଆଚ୍ଛା। ହଁ। Micro finance. 7 ଦିନିଆ ଗ୍ରୁପ ବନେଇଛନ୍। ହଁ। ମନୁଷ ଯଦି ତାମିଲନାଡୁ କି ହାଇଦ୍ରାବାଦ କାମ କରି ଯାଇଛେ କମ୍ପାନୀ କେ, ହଁ। ମାଝି ନାଁରେ ଯଦି 40,000 ଟଙ୍କା ଲୋନ ପଲେଇଛେ, ଆଇଛେ। ବାଧ୍ୟ ଘରତା ନା ଧରି ପଇସା ଉଠାଲା ଜାଗେ ଚଲେ। ଏ ଗ୍ରୁପ ପାର୍ଟି ଯେନ୍ ଦିନ ବାହାରଲା, ମାଝି ମାନେ ମନୁଷ ମାନଙ୍କର ଧରି ପଇସା ଉଠେଇ ପଚରା। ଧରିକିରି ଉଠାସ କି ନାଇଁ? ମନୁଷ ନାଇଁ ଥିଲେ ବେଲେ ଚଲବା। ଓଇ, ମନୁଷ ନାଇଁ ଥିଲେ ବି ଚଲସି। ଆଉ 10 କମା ଧରିକି ପଲେଇ। ଭୈରବ ମୋହର ପତି, ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ଆଗ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ଆହା। ତୁମ ଠାରେ ମୋର ଭକ୍ତି ଦୀନବନ୍ଧୁ। ଶ୍ରୀ ଚରଣେ ରହୁ ମତି। ମାମୁଁ ଗୋ, ହେରା କାଁ କରୁଛୁ? କିଛି ନାଇଁ ହେବାର ତାର। କାଣା ହେଲା? କାଣା ହେଲା? କାଣା ହେଲା? କିଛି ନାଇଁ ହେବା। କିଛି ନାଇଁ ହେବାର ତାର। ବାବୁ, ତୁଇ ଯା ଜନମ ଛୁଆ ଗୁଟେ ପଚରାବୁ ଯା ରେ ବାବୁ। ହଁ। ତୋର ମାର୍ ନା କାଣା, ତୋର ବାପାର୍ ନା କାଣା ବା, ସେ ଛୁଆ କାଁ ବୋଲବା ଜାନିଛୁ? କାଁ ବୋଲବା? ମୋର୍ ମାର୍ ନା ଅମକା, ମୋର୍ ବାପାର୍ ନା ଢିମକା ବୋଲବା। ଆଜକାଲି ଜନମ ଛୁଆ ଗୁଟେ ଜାନୁଛେ ମା ବାପାର୍ ନା। ହଁ, ହଁ, ହଁ। ତୁମର ମା ବାପାର୍ ନା ଶୁନବାର ଦରକାର ନାଇନ। ଦୂତୀ କେନେ ଜନମ ହେଇଥିଲେ ଟିକେ ପଚରା। ବାଗୋ। ହଁ। କେନ ଜନମ ହେଇଛେ? ହସ୍ପିଟାଲ ଜନମ ହେଇଛେ? କେନ୍ ହସ୍ପିଟାଲ ଜନମ ହେଇଛେ? କେନ୍ ହସ୍ପିଟାଲ? କେନ୍ ହସ୍ପିଟାଲ? ହସ୍ପିଟାଲ ନା କହ। ଓଏ, ହସ୍ପିଟାଲ ନା କହ। କେନ୍ ଡକ୍ଟର ଥିଲେ, ଡକ୍ଟର ନା କହ। କେନ୍ ଡକ୍ଟର ଥିଲା, କେନ୍ ଡକ୍ଟର ନା କହ। ନାଇଁ ହେବା। ବୋଲେ ହସ୍ପିଟାଲ ବୋଲେ ହେଇଗଲା। କେନ୍ ହସ୍ପିଟାଲ, କେତେ ବେଡ୍ ନମ୍ବର, କେନ୍ ଡାକ୍ତର? କେତେ ବେଡ୍ ଥିଲା, କେତେ ନମ୍ବର ଥିଲା? 14 ନମ୍ବର ଥିଲା। ହଁ। ବେଲେ ମାମୁଁ ଗୋ, କହିଦେମା। ହଁ। କହିଦେମା ନାଇଁ କେଁ? ସ୍ୱୟଂ ଦୂତୀ ବୋଲି ମୋ ନାମ ଅଟଇ, ଶୁଣ ମନସ କରି ସ୍ଥିର। ରୈବତ ପିତା ଶୈଳ ମୋର ମାତା। ଆଗ ରୈବତ ପିତା ଶୈଳ ମୋର ମାତା। ସ୍ୱର୍ଗପୁରେ ମୋର ଘର ବେଣୁଧର। ବସୁ ବିଦ୍ୟାଧର ବର। ତାଣ୍ଡବ ନୃତ୍ୟରେ ନୃତ୍ୟ କରି ମୁଇଁ ତାଳ ହୁଣି ଗଲି ଜାଣ। ଚତୁର୍ମୁଖେ ମତେ କବେ ଶାପ ଦେଲେ, ଆଗ ଚତୁର୍ମୁଖେ ମତେ କବେ ଶାପ ଦେଲେ, ମଞ୍ଚପୁରେ ଥାଅ ପୁଣ ରେ ସହିତ। ସନ୍ଦେହ ତୋର ଦରିଣ। ମନ୍ତ୍ରା ନାମରେ ହେବୁ ଯେତେବେଲେ ରାମ କାର୍ଯ୍ୟ କରୁଥିବୁ। ପଶ୍ଚିମ ଦିଗରେ ନନ୍ଦ ଉଆସରେ, ଆଗୋ ପଶ୍ଚିମ ଦିଗରେ ନନ୍ଦ ଉଆସରେ, କୃଷ୍ଣଙ୍କ ପତି ପାଇବୁ ଆରେ ସହିତ। ଏହା ମନେ ରଖିଥିବୁ। କୃଷ୍ଣ ଆଜ୍ଞା ପାଇଁ ଗୋପେ ଅଛି ରହି, ରହିଛି ଦୂତୀ ଗୀତାରେ। କହିଲି ବୁଝାଇ ଆହେ ଭାବଗ୍ରାହୀ, ଆଗୋ କହିଲି ବୁଝାଇ ଆହେ ଭାବଗ୍ରାହୀ। ଆହା! ରସିକ କହେ ଗୀତାରେ ପାପ ଧନ, ଦେବୀ ସାରଳା କୃପାରେ।